Hello guys, welcome to my new vlog. ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ତମେମାନେ ଭଲ୍ ଥିବ। ଆଉ ମୋର୍ ସବସ୍କ୍ରାଇବର ଜଣେ କିନି ମତେ କିନି କମେଣ୍ଟ କରିଥିଲେ ଯେ ଦା, ତମର୍ ଘରେ ତ ଦୁକାନ ଅଛେ, ଦୁକାନର ଟୁର୍ ଟିକେ ଆନ ବୋଲିକିନା, ଦୁକାନେ କାଣା କାଣା ରଖିଛ ଟିକେ ଦେଖ ବୋଲିକିନା ମତେ ଗୁଟେ କମେଣ୍ଟ କରିଥିଲେ କହ ତ। ବେଲେ ମୁଇଁ ହେତେ ଦିନ, ବହୁତ ଦିନ ହେଲାନ ମେସେଜ ମତେ କମେଣ୍ଟ କରିଥିଲେ, ଲେକିନ୍ ମୁଇଁ ହେତେ ଦିନ ହେଲାନ କିନି ତାଙ୍କର୍ କମେଣ୍ଟର କିନି ରିପ୍ଲାଏ ଦେଇ ନି ଥାଇ କି ଏନ୍ତା ମୁଇଁ କିନି ଆମର୍ ଦୁକାନର କିନି ମୁଇଁ ଭିଡ଼ିଓ ଆନି ନି ଥାଇ। ବେଲେ ଆଜ୍ ମୁଇଁ ଭାବଲି ଘରେ ତ ଅଛେଁ, କମ୍ପ୍ୟୁଟର କ୍ଲାସ୍ ଯାଇଥିଲି କହ ତ, ସକାଲୁ ଯାଇଥିଲି କମ୍ପ୍ୟୁଟର କ୍ଲାସ୍, କମ୍ପ୍ୟୁଟର କ୍ଲାସ୍ ନୁ ଆସଲି, ଆଉ ଏଟା ଗଧା ବଡ଼ା କଲି, ଆଉ ଏଛେନ୍ ମୁଇଁ ଭିଡ଼ିଓଟା ବନଉଛେଁ। ହଉ ଚଲ, ଆମର୍ ଦୁକାନ ତ ହେତ୍କି ବଡ଼୍ ତ ନୁହେଁ, ଛୁଟା ଦୁକାନଟିଏ, ଆମର୍ ଗାଁ ଗହଲି ନେ କେଡ଼େ ବଡ଼୍ ଦୁକାନ ହେବା କହ ତ। ବେଲେ ଚଲ ଆମର୍ ଦୁକାନର ଟୁର୍ ଦଉଛେଁ, କେନ୍ତା କେନ୍ତା ଅଛେ, କାଣା କାଣା ସାମାନ ରଖିଛୁଁ, ଚଲ ତମକେ ମାନକେ ଦେଖଉଛେଁ। ଦେଖ, ଇଟା ହଉଛେ ଆମର୍ ଦୁକାନ। ଚଲ ଏଖେନ୍ ଭିତରକେ ଢୁକମା। ଭିତରକେ ଢୁକୁନ୍ କେ ଦେଖ, ତଲେ କା ଦେଖ, ଗୁଟେ ପଟି ଗୁଟେ ପଡ଼ିଛେ, ଆଉ ହେନେ କନ୍ଥା ବି ରଖା ହେଇଛେ, ଯେନ୍ତା କି ମୁଇଁ ଇନା ରାତି ଆଘ ଶୁଉଥିଲି କହ ତ, ଏଥର ନି ଶୋଇବାର୍, ଆଘ ନାହେଲେ ଶୁଉଥିଲି ଇନେ। ଯେତେବେଲେ ପହିଲେ ପହିଲେ ଦୁକାନଟା ବନାଲୁ, ହେତେବେଲେ ମୁଇଁ ତଲେ କା ଇନେ ଶୁଉଥିଲି। ଦେଖ, ଇଆଡ଼େ କାଣା ଅଛେ ଦେଖ, ଇଆଡ଼େ ଅଛେ ଅଣ୍ଡା, ଇଆଡ଼େ ଦେଖ, ଇନେ ଅଛେ ଅଣ୍ଡା, କାହିଁ ଗଲା? ବେସ୍, ଇନେ ଅଛେ ଦେଖ ଅଣ୍ଡା। ଆଉ ଇଆଡ଼େ ଅଛେ ଦେଖ ମସଲା ସାମାନ, ଇଟା ସବୁ ଦେଖ, ଇଥି ସବୁ ପ୍ରକାର ମସଲା ଅଛେ ଦେଖ, କେତେ ପ୍ରକାର ମସଲା ଅଛେ। ଆଉ ଇଆଡ଼େ ଅଛେ ସାମ୍ପୁ, ଇଆଡ଼େ ବି ଦେଖ କେତେ ଅଛେ ସାମାନ ଦେଖ, ଇଆଡ଼େ ଅଛେ ଚନା ଫନା, ଇଆଡ଼େ ଅଛେ ଚକୋଲେଟ୍ ଡବା ଦେଖ, ଚକୋଲେଟ୍ ଡବା ଦେଖ, ଇଟା ଚକୋଲେଟ୍ ଡବା, ଇଟା ବିସ୍କୁଟ ଡବାଟେ, ଇଟା ବି ଚକୋଲେଟ୍ ଡବା, ଇଟା ସନ୍ ପାପଡ଼ି, ଇଟା ଦେଖ, ଇଟା ପାଉରୁଟି ବି ଅଛେ, ଆଉ ଇଟା ଦେଖ, ଇଟା ଟଙ୍କିଆ ଏ। ଦେଖ, ଲଡୁ ଲଡୁ ଡବା, ଇଟା ଛୁଆରା ବେଶୀ ଖାଇସନ୍ ଜିନିଷ କିନି। ଆଉ ଇନେ ଅଛେ ମୂଲା, ଦେଖ, ଦେଖ, ଆଉ ଇଆଡ଼େ କାଣା ଉପରେ ଦି ଅଛେ ଦେଖ, ଇଆଡ଼େ ଅଛେ ଦେଖ, ଚାହା ସାମାନ ଅଛେ, ଅମୁଲ ଅଛେ, ଘି ଅଛେ, ଆଉ କାଣା ଅଛେ ଦେଖ, ଆଉ ସେଆଡ଼େ ବି ଅଛେ ଦେଖ, ଇଜି ଫିଜି ସାମାନ ଅଛେ। ଆଉ ଇନେ ଅଛେ ଦେଖ, ଏଥର କିନି କମ୍ପ୍ୟୁଟରର କେଜି ତକଡ଼ି କିନି ୟୁଜ୍ କରସନ୍, ଲେକିନ୍ କିନି ଆମେ ଦେଖ ପୁରୁଣା ବାଲା ଯେନ୍ ଆଘ ଯେନ୍ ୟୁଜ୍ କରୁଥିଲେ କେଜି ତକଡ଼ି, ଇଟା ୟୁଜ୍ କରୁଛୁଁ ଦେଖ, ସେ ବଟକରା ବାଲା, ଇଟା ତାର ବଟକରା ଦେଖ, ଇଟା ଅଧା କେଜିକିଆ, ଇଟା 200, ଆଉ ଇଟା କେଜି, ଆଉ ବାକିଟା ଇନେ ଥିବା, ଇନେ ଅଛେ ଦେଖ, 50 ଆଉ 100 ଗ୍ରାମ। ଆଉ କାଲକୁଲେଟରଟେ ବି ଅଛେ ଦେଖ। ଇ କାଲକୁଲେଟର ନି ଗୁଟେ ଚକୋଲେଟ୍ ନେକା ଇଟା ଫ୍ରି ମିଲିଥିଲା। ଆଉ ଇଦି କାଣା ଅଛେ, ଇନେ ତ ଆମର୍ ବାକସ୍ ଚିନେ ତେଲ୍ ଅଛେ ଦେଖ, ତେଲ୍ ଅଧା କେଜିକିଆ ଆଉ କେଜିକିଆ। ଇଆଡ଼େ ଦେଖ, ଇଆଡ଼େ ଅଛେ ଦେଖ, ପୁଡ଼ିଆ ସାମାନ ତିନିଟା ଅଛେ। ଆଉ ଇନେ ଅଛେ ଚିନି, ଇଟା ହଉଛେ ୟୁପି ବାଲା ମ୍ୟାଗି, ଦାଲ୍, ଆଉ ଇଟା ଅଛେ ଗୁଡ଼। ଇଆଡ଼େ ଦେଖ, ଆଉ ଇଆଡ଼େ ଅଛେ ସବୁ ଦେଖ ଆମର୍ କୁରକୁରି ସାମାନ। ଦେଖ, ଇଆଡ଼େ କାଣା କାଣା ଅଛେ ଯେ ସୋୟା ଷ୍ଟିକ୍, ସୋୟା ଚିପ୍ସ, ଆରେ ଚୁଡ଼ା ବାଲା କୁରକୁରି, ଚନା, ବାଟି ବାଲା। ଇଟା ଦେଖ, ଇତାର ଭିତରେ କିନି ଚାରଟା ବାଟି ବାହାରସି ଜିନିଷ କିନି, ସେ କାଁଚ ବାଲା ବାଟି। ଇନେ ନୁଡଲ୍ସ, ଲକି କୁରକୁରି, ଟେଢ଼େ ମେଢ଼େ ଅଛେ। ଆଉ ଇଆଡ଼େ କାଣା ଅଛେ ଦେଖ, ଇଆଡ଼େ ଅଗରବତୀ ଅଛେ, ବଲ୍ ଅଛେ, ଆଉ ଇଆଡ଼େ ବ୍ୟାଟେରୀ, ଇଆଡ଼େ ଉଜାଲା, ଇଆଡ଼େ ଦେଖ, ଇନେ ମିକ୍ସଚର ଅଛେ। ଇଟା ହଉଛେ ମୂଲା, ଦେଖ, ମୂଲା। ଇଟା 50 ଟଙ୍କା ପଡ଼ସି। କେତେଟା ଅଛେ ଦେଖ, 2, 4, 6, 8, 10, 12। ଇଟା 50 ଟଙ୍କା ପଡ଼ସି ପକେଟଟା। ଏନେ ବିସ୍କୁଟ, 10 ଟଙ୍କା ବିସ୍କୁଟ। ଇଆଡ଼େ ଦେଖ, 5 ଟଙ୍କା ବିସ୍କୁଟ କେତେଟା ଅଛେ ଦେଖ, 5 ଟଙ୍କା ବଟର, ଟାଇଗର, କ୍ରିମ୍, ଇଟା ବି ବଟର ଏ, ପାର୍ଲେଜି ଆଉ 10 ଟଙ୍କିଆ ପାର୍ଲେଜି। ଆଉ ଇଆଡ଼େ ଅଛେ ବେସନ, ଅଟା, ସୁଜି। ତଲେ ତ ହେଟା ମାଚିସ୍ ଫାଚିସ୍ କାଣା କାଣା ଅଛେ ସେନ। ଆଉ ଇ ତଲେକା ଦେଖ, ତଲେକା ସରଫ ଅଛେ, ଆଉ ଉପରେ ସାବୁନ ଅଛେ। କପଡ଼ା କଚା ସାବୁନ, ବାସନ ମଜା, ଇଆଡ଼େ ମାଖବା ସାବୁନ କେତେ ପ୍ରକାର ଅଛେ ଦେଖ। ଆଉ ତାର ଉପର କିଆ ହେଲେ ଇନେ ଅଛେ କୋଲଗେଟ, ଡାବର ରେଡ୍ 20, ଆଉ ଇଟା ବି ଦେଖ ମ୍ୟାକ୍ସ ଫ୍ରେଶ୍ 10 ଟଙ୍କା ଅଛେ, ଇଟା ବି ଡାବର ରେଡ୍ 10 ଟଙ୍କା। ଆଉ ତେଲ୍ ଇନେ ଅଛେ ଦେଖ, 10 ଟଙ୍କା ତେଲ୍ ଏଇରା, ଇଟା 10 ଟଙ୍କା, ଇଟା 20 ଟଙ୍କା, ଇଟା ବି 20 ଟଙ୍କା। ଆଉ ତାର ଉପରକେ ଆସବ ହେଲେ ଇଦି ଅଛେ ଛୁଆମାନର ରବଡ଼, ଇଟା ଦେଖ ରବଡ଼, ରବଡ଼, ରବଡ଼। ଇଟା ହଉଛେ କଟର, ଆଉ କାଣା ଅଛେ ଦେଖ, ଆଉ ଇଆଡ଼େ ଅଛେ ସୀସା, ଆଉ ଇଆଡ଼େ ସୁର୍ଷୋ ତେଲ୍ ଅଛେ ଦେଖ, ସେଟା ଦେଖ ବଡ଼ ସୁର୍ଷୋ ତେଲ୍। ଆଉ ତାର ଉପରକେ ଆସବ ହେଲେ ଇଦି ଇନୋ ଫିନୋ ଅଛେ, ଇଟା ହଉଛେ ମୁଡ଼ର କଲର, ଆଉ ଇଟା ଦେଖ ଲଲିପପ୍, ଦେଖ ଇଟା ହଉଛେ ଲଲିପପ୍, ଦେଖ ଇଟା ଟଙ୍କିଆ ଲଲିପପ୍ ଏ, ଦେଖ। ଆଉ ଇଆଡ଼େ ଅଛେ କୋନ୍ ବାଲା, କୋନ୍ ଅଛେ ଦେଖ, କୋନ୍, କୋନ୍, ଦେଖ କୋନ୍। ଇଟା ଛୁଆମାନେ ଗୁଟେ ବେଶୀ ଖାସନ୍ ଜିନିଷ କନି। ଦେଖ, ଇଟା ହଉଛେ କୋନ୍। ଆଉ ଇଟା ହଉଛେ ଆମର୍ ଦୁକାନ, ଦେଖ, ଇନେ ଇନଭେଲପ୍ ଅଛେ, ଦେଖ। ବାହାଘର ଫାହାଘର ହେଲେ ଯେନ୍ ଦେସନ୍ ଯେ ଇନଭେଲପ୍ ଅଛେ, ହେନେ ଅଛେ ଚାଟି, ଲକ୍ଷ୍ମଣ ରେଖା। ଆଉ ଇନେ ଅଛେ ଆମର୍ ସୁଇଚ୍ ବୋର୍ଡ, ଦେଖ। ଆଉ ଇନେ ଅଛେ ମୁଢ଼ି, ଆଉ ଇନେ ଅଛେ ନଡ଼ିଆ, ଦେଖ। ଇଟା ହଉଛେ ଆମର୍ ଛୁଟିଆ ଦୁକାନ, ହେତ୍କି କିଛି ନିନ, ଦେଖ। ଛୁଟିଆ ଦୁକାନଟେ ଅଛେ ଦେଖ। ଆମର୍ ଦୁକାନଟା ଛୁଟିଆ ଦୁକାନଟେ। ଦେଖଲ କେତେ ସାମାନ ଅଛେ ଯେ ତମକେ ମାନକେ ସବୁ ଦେଖାଯାଏ। ଦେଖ, ହେତ୍କି ବି ସାମାନ ଇନ ଦେଖ, ଅଲଗା ଦୁକାନେ ଦେଖ କେତେ ନି କେତେ ପୁରା ବଡ଼ ବଡ଼ ଦୁକାନ ରାକେ ଦେଖବ, ପୁରା କେତେ ସାରା ସାମାନ ପୁରା ଥିସି। ଲେକିନ୍ ଆମର୍ ଦୁକାନେ ହେତ୍କି ନି ନ ଦେଖ, ପୁରା ଛୁଟିଆ ଦୁକାନେ ଦେଖ, ହେତିର୍ ଦେଖ, ଗାଁ ଗହଲି ଦୁକାନ ଏ କି ନି ବେଲେ ଗାଁ ଗହଲି ଏରିଆର ଦୁକାନ ଏ ବେଲେ କେଡ଼େ ବଡ଼ ହେଲେ ରହେବା, ଆଉ କେତେ ସାମାନ ହେଲେ ରଖବ କହ? ହେତିର୍ ଏତ୍କି ନ ସାମାନ ଦେଖ, ଇଟା ହଉଛେ ଆମର୍ ଦୁକାନ। ଦେଖ, ଦେଖ, କେନ୍ତା ଅଛେ ଯେ। ଛୁଟିଆଟେ ଦୁକାନ ଏ, ହେତ୍କି ବଡ଼ ହି ଦୁକାନ ନୁହେଁ, ଜାନିଛ କି ନି? ଗାଁ ଗହଲି ନେ କେଡ଼େ ବଡ଼ ହେଲେ ଦୁକାନ ରହେବା କହ? ହଉ ଚલો, ଇ ଭ୍ଲଗ୍‌ଟା ମୁଇଁ ଇନେ ବନ୍ଦ କରୁଛେଁ। ଆଜିର ଭ୍ଲଗ୍ ଯଦି ଭଲ୍ ଲାଗଲା ତ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ଚ୍ୟାନେଲ୍‌କେ ଯଦି ନୂଆ ଆଇଥିଲ ସବସ୍କ୍ରାଇବ୍ କରିଦେବ। ହଉ ଠିକ୍ ଅଛେ, ବାଏ।